ଚାଲ, ଚାଲ, let's go. Let us, let us. ଯେନ୍ତା କି ଫାଇନାଲି ଆମେ ବାହାରି ଗନୁ ଭାଇ, ଆସ ହୁଅନ୍ତା। ଇ ଜର୍ଣ୍ଣିଟା କେନ୍ତା, ଆମେ କେବଳ ମାତ୍ର 10 ଟଙ୍କାନେ ଯାଉଛେଁ, 10 ଟଙ୍କାନେ ଝାରଖଣ୍ଡ। ଯେନ୍ତା କି ମୁଇଁ କହିଲି ଭାଇ, ଓଡ଼ିଶାନୁ ଝାରଖଣ୍ଡକେ କେବଳ ମାତ୍ର 10 ଟଙ୍କା, 10 ଟଙ୍କାନେ ପହଞ୍ଚିଲି। ଗୁଟେ ଫ୍ରି ଜର୍ଣ୍ଣି ହେଲା, ଗୁଟେ ଫ୍ରି ଟୁର୍ର ଟିକେଟ୍ ମିଲି ପାରଲା ବୋଇଲେ ଚଲେ। ହେଇପାରେ ସେଟା କେନ୍ସି ଭଲ୍ ଜିନିଷଟା ଆମେ କରିଥିମୁ କି କିଛି ଭଲ୍ ଦିଗ୍ନେ ଯାଉଥିମୁ ବୋଲିକରି ମିଲିଥାଇପାରେ ସେ ଜିନିଷଟା। ଆଉ ଇନେକେ ଆସ୍ବାରଟା ଦେଖ, ପହେଲା ତ ମୁଇଁ ଘରୁ ବାହାରିନି, ବାସି ଖାଇନି, ତାପରେ ଛଡ଼େଇ କନି, ଷ୍ଟେସନ୍ ଆସ୍ଲି, ସବୁ କିଛି କେନ୍ତା ଇନେ ଫ୍ରି। ଯେତେ ବି ଆମେ ଆସ୍ନୁ, ଆସା ଯା ହେନୁ, ସେନର ବି ପଇସା ମିଲବା ବୋଲି କହୁଛନ୍। ଆଉ କାଣା କାଣା ହେବା ତ ହେତ୍କି ତ ଆଇଡ଼ିଆ ନାଇଁ ନା ଟୋଟାଲି। ଆଗରୁ ନାଇଁ ଆସ୍ବା। ଇଟା ଯେନ୍ଟା କି ଟାଟା ଷ୍ଟିଲ୍ ଫାଉଣ୍ଡେସନ୍ ତରଫରୁ ଗୁଟେ ଟ୍ରାଇବାଲ୍ ମାନଙ୍କର ପ୍ରୋଗ୍ରାମ୍ କରାଯାଇସି। 5 ଦିନର ପ୍ରୋଗ୍ରାମ୍ ହେବା, ବାକି ତାର୍ କିଛି ମୋର୍ ହେନ୍ତା କିଛି ଆଇଡ଼ିଆ ନାଇଁ ନା, କେନ୍ତା କେନ୍ତା ହେସି। ନୂଆ କରି ଆସିଛେଁ, ସବୁ କିଛି ଦେଖ୍ବା ପରେ ବୋଇଲେ ଆମେ ଗୁନ୍ଦଲି ଯାଇପାରୁଁ। ଆରୁ ଗୁଟେ ମୌକା ମିଲିଛେ ନିଜର୍ ଭାଇମାନଙ୍କର ସାଙ୍ଗେ ଭେଟ୍ବାର୍ ଲାଗି। ତ ଚାଲ ଆରମ୍ଭ କର୍ମା ଆମର୍ ନୂଆ ବ୍ଲଗ୍। ଆମେ ସାଧା ଅର୍ଡ଼ର କରିଥିନୁ, ଦାଲ୍, ଆଲୁ, ଇଟା ସୋୟା ବଡ଼ି। ଫାର୍ଷ୍ଟ ଟାଇମ୍ AC ନେ ବସବାର ଗୁଟେ ଅଲଗା ମଜା ଏ। କାଁ ବୋଲ ଜାନି ବାବୁ? ରାଇଟ୍, ରାଇଟ୍। ପହେଲା ଥର। ଉଖଲା, ଉଖଲା। ଉଖଲା, ଉଖଲା। ଉଖଲା, ଉଖଲା। ସବୁ ଲୋକ୍ ଖାଲି ଖାଇବା ଆଗରୁ। ବୋଲେ କେବେ ଭାବି ନାଇଁ ଥାଇ ଯେ ବୋଲେ ଖାଇବାଟା କମ୍ ଆର୍ ଭିଡ଼ିଓ ବନାଟା ବେଶୀ ଚାଲିଛେ। କାଣା? ଏଟା ଖୁଁ କି ନି ଖୁଁ ଆଗେ ଭିଡ଼ିଓ ଗୋଟେ ବନା। ଭିଡ଼ିଓ ହେଥିର୍ ଲାଗି ବନେଇଛୁ ଯେ ଯଦି ଖରାପ ହେଇଛେ କାଁ କାଁ ହେଇଗଲୁ ବୋଲେ ହିଁ ଧରା ପଡ଼ବା। ବାସ୍। ବାସ୍, ହଏ। 130 ହିସାବେ ନାଇଁ ପୋଷା ହେ। 130, ଆମର ଏଟା ଚିକେନ କଷା ମିଳିଯିବା 130 ଟଙ୍କା। ବା କାଁ କରମୁ? ଆରେ ସେ ମଜବୁତ। 50 ଟଙ୍କା ନା ଚିକେନ ଭାତ, ନରଲା। 10, 20, 30, 40, 40 ବି ନାଇଁ ହେ। 35। ଆମେ ଇନୁ ଆଦିବାସୀ, ଯାହାଟା ବି ମିଲେ ଖାଇଦେସୁଁ ହସି ଖୁସି। ତ ଏଇଟା ବଡ଼ଟା ହଉଛେ, ଶୁଣେ ତ ନେଇ ଯେ, ହେଥିର୍ ଲାଗି ଏଟାକେ ଖାଇବାର ଅଛେ, ଚେପେଇ ଦେବ। ତାପରେ ଏଇଟା ଆମର ସିନୁ ଆଜ୍ଞାଙ୍କର କୃପାରୁ ଦୁର୍ଲଭ ଜିନିଷ ଗୋଟେ ଲଭ୍ୟ ହେଇଗଲା ପରା ଲାଗୁଛି। ଘିନବାର ଦମ ନାଇଁ ଜିନିଷ ମାନେ। ହେଇ। କାଁ କାଁ ଯେ ତମେ ଘରେ ବନଉଛ, କାଁ ଯେ ଘିନବ? କେନା ସବ୍ ଟେରଚା? କେଲା କଥା, ସେ କଥା କେନ୍ତା? ସେ କଥା କେନ୍ତା? ଲଦର ବଦର କେନା ସା ଟେରଚା? ତୋର ବଡ଼ ଭାଇ କେଲା କଥା, ସେ କଥା କେନ୍ତା? ସେ କଥା କେନ୍ତା? 3 ମାସ ହେଲା ଭେଟନୁ। 3 ମାସ। ଯୁଗ ବିତି ଗଲା ନା, ଯୁଗ ବିତି ଗଲା। ହେ ଦେ। ହେଲ୍ପ ଡେସ୍କ ଆଟେ ପ୍ଲାଟଫର୍ମ 1। इधर है सारा। ଇଟା ଦେଖ ଭାଇ, ଇଟା ଛତିଶଗଡ଼ ଗ୍ରୁପ୍ ବାଲା ଆସିଛନ୍ ଇଟା। ମୁଁ ଚାଷାଲେ ମିଶି ମିଶି ଆସୁନୁ ଆମେ। ଫାଇନାଲ ଭାଇ, 10 ଟଙ୍କା ନାଇଁ କେତେ ଦୂରକେ ଖେଟି ଗନୁ। କେବଳ ମାତ୍ର 10 ଟଙ୍କାରେ ଏଇ ଗୁଟେ ଷ୍ଟେଟ୍ରୁ ଆଉ ଗୁଟେ ଷ୍ଟେଟ୍କେ ପହଞ୍ଚି ଗନୁ। सिर्फ घर का खाना खा के पहुंच गया। हाँ, घर का खाना। हम पहुंच चुके हैं टाटा नगर। देखते हैं कहाँ हमें रखेंगे, कहाँ रुकने वाले हैं, आगे देखते। ତୋର୍ ପଛେ ପଛେ ଧାଇଁ, ତୋର୍ ପଛେ ପଛେ ଧାଇଁ ହେଲି ନ ଦିୱାନା, ଦିୱାନା। ମତେ ଲାଗିଛେ ତୋର୍ ମୋହନି। ଯା ହୋ ଭାଇ, ଆମର୍ ଲାଗି ଇନୁ ଯିବାର୍ ଲାଗି କେନ୍ତା ଷ୍ଟେସନରୁ ବସ୍ ଟେ ବି କରାହେଇଛେ। ଦେଖ, ଖାଲି ଅଛେ ବସ୍ଟା, ସବ୍ ପ୍ୟାକିଂ ହେଇ, ବସ୍ ବି ଆମର୍ ଲାଗି ବୁକ୍ ହେଇଛେ। हाँ। यही है चक्रधरपुर मंडल। ରାତି ଆକ୍ଚୁଆଲି ଭାଇ ପଇସା ବସୁଲ ଖାନା ଥିଲା ହେ, ଠିକ୍ ଠାକ୍ ଥିଲା 130 ନେ। ଏ ଦେଖେଇ ଦିଅ, ରୁଟି ରହିଯାଇଥିଲା, ଆମେ ସୋର୍ ନାଇଁ ପାଇନୁ। ଜରି ନେ ରହିଯାଇଥିଲା, ଆଖିନୁ ପିଛଲି ଗଲା। ଆଖିନୁ ପିଛଲି ଗଲା ହୋ। ଦେଖେଇ ଦେ। ଚା ଅଛେ? ଚା ନେ? ହଉ, thank you, thank you. ଚା ନେ ଚାଖି କରି ଖାଇମୁ। बैठ के आराम से खाइए। ଧନ୍ୟବାଦ। ଧନ୍ୟବାଦ। ହେନ୍ତା ତ ପଇସା ଦେଇଛୁ ଭାଇ, ଆଉ ଆଦିବାସୀ ପିଲା ହେ, ଖେତିର୍ ଭ୍ୟାଲୁ ଟିକେ ଟିକେ ଖଣେ କଛେ ନାଇଁ ଜାନଲେ ଜାନି ଆସୁଛୁ। ଅନ୍ନ ହେ। ସେଥିର୍ ଲାଗି ଫୁଡ୍ କେ ୱେଷ୍ଟ କରବାର ଠିକ୍ ନାଇଁ ସେ ବୋଲି କରି। ଫୁଡ୍ ୱେଷ୍ଟ ପସନ୍ଦ ନାଇଁ ଲାଗେ ଭାଇ, ଯାହା ବି କୁହ। ଏଇଟା ଆମର କରି ହେସି ହୋ, ନାଇଁ ହେଇ ପାରଲା, ହେଇ ବି ହେସି ୱେଷ୍ଟ। ନାଇଁ, ୱେଷ୍ଟ ହେସି, ଜାନି ବୁଝି କିନା ନାଇଁ କରବା କଥା। ନାଇଁ କଲେ କାଁ କରବ? ହଁ। ବାଧ୍ୟ ହେଲେ। ତ ହମର କିସାନ ଲୋକ୍, ହମର ଚାଷୀ ଲୋକ୍ ଏତେ ପରିଶ୍ରମ କରିଛନ୍, ଆମେ ହିଁ ଜାନିଛୁ। କାଁ ବୋଲଛ? ଏଥିର୍ ଲାଗି फेंकने का नहीं, खाने का। ଜୟ ଇଣ୍ଡିଆନ ରେଲୱେ। धन्यवाद। चाय के साथ, चाय के साथ। ଏ, ହାୟ ହେଲୋ କହି ବୋଲଛେ। तो बस उधर लगा हुआ है। बस उस रोड में लगा हुआ है। ओ, लग चुका है। हम निकल चुके हैं हमारा रूम से। ये हमारा बिट्टू जी है और हम जाएंगे, कहाँ जाएंगे जी? सोनारी। सोनारी। यहाँ पर हमारे साथ ये हमारे जय जोहार, जय जोहार। जाने माने सुपरस्टार। ये हमारे जानी बाबू। सेवा जोहार। ବସ୍ ପହଞ୍ଚିଗଲା ଭାଇ, ବସ୍ ପହଞ୍ଚିଗଲା। ଇ ବସ୍ ନେ ଆମର୍ ଗମନ ହେବା। ହଁ। ଦୁଇଟା ବସ୍ ଖେଟଲା ନା ହୋ। ଆଉ ବାକି ଲୋକ୍ ଯାଇ ସାରଲେ ନା, ଅଲଗା ଅଲଗା ଲଜ୍ ମାନକୁ ରହି ଲାଗିଛନ୍ ହୋ, ଆମେ କାଇନେ ରହିଛୁ। ଚାଲ ଭାଇ, ଏବେ ଆମେ ବାହାରିନୁ। କାଣା ହେଇଥିଲା କିନି, ଆମର୍ ନର୍ଥ ଇଷ୍ଟ ବାଲେ କେନ୍ତା ବହୁତ ଦୂର 4 ଦିନ କେନ୍ତା ଟ୍ରିପ୍ କଲେ, ହେଥିଲାଗି ସେମାନେ କେନ୍ତା ବହୁତ ଟାୟାର୍ଡ ହେଇଥିଲେ, ଶୋଇଥିଲେ। ସେମାନଙ୍କୁ ୱେଟ୍ କରି କରି ଏବେ ଆମକେ 9 ବଜି ଗଲାନ, ଏବେ ଆମେ ବାହାରୁଛୁ। କଳାହାଣ୍ଡି, ଓଡ଼ିଶା। ବାହାରି ଗନୁ ଭାଇ, ଇହାଦେ ଆମେ। ଆମେ ବାହାରଲୁ ଆମର୍ କାର୍ଯ୍ୟକ୍ରମ। କାର୍ଯ୍ୟକ୍ରମ କରବାର୍ ଲାଗି। କଳାହାଣ୍ଡି, ଓଡ଼ିଶା ସେ ଆମେ ଆସି ଯାଇଛୁ ଶହୀଦ ବାବା କାଞ୍ଚି। ବସ୍ ହି ବସ୍ ଲାଗିଛେ ଇଆଡ଼, ଭିଡ଼ିଓ ହି ଫାଡ଼ମ ଫାଡ଼ ଭିଡ଼ିଓ। Hand wash. ओ, चलिए जी। चलो। କଳାହାଣ୍ଡି, ଓଡ଼ିଶା। सरदार जी गाड़ी में बिठाकर हमको लाए हैं। लाए हैं। जय सरदार जी। जय सरदार जी। सरदार जी। ਵਾਹਿਗੁਰੂ ਜੀ ਖਾਲਸਾ। ਵਾਹਿਗੁਰੂ ਜੀ ਕੀ ਫਤਿਹ। ਵਾਹਿਗੁਰੂ ਜੀ ਕੀ ਫਤਿਹ। ਵਾਹਿਗੁਰੂ ਜੀ। ਵਾਹਿਗੁਰੂ ਜੀ। ओ भाई साहब।